ହଏ, ଟିକେ ଟିକେ, ହଁ। ପୁରା ଲମ୍ବା ଲାଇନ୍। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଦୁର୍ଗା। ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ସବୁ ବଡ଼ମାନଙ୍କୁ ମୋର୍ ଜୁହାର। ତ ଫ୍ରେଣ୍ଡସ୍, ଇଟା ଥିଲା ଦୁବ୍ ଛୁଆଁ ଦିନର୍ ଭିଡ଼ିଓ। ମୋର୍ ପୋଷ୍ଟ କରବାଟା ଲେଟ୍ ହେଇଗଲା, କାଁ କରି ଯେ ମୁଇଁ କହୁଛେଁ। ତ ଏନେ ଦେଖୁନ୍, ଇଟା ମୁଇଁ ଚକେ ଚୁକା କାଢ଼ି ଦଉଛେଁ। ଆଉ ବାରିଆଡ଼କେ ନାଇଁ ଯାଇନ, ବହୁତ ଲଟା ହେଇଛେ, ମୁଇଁ ଦିନେ ଦେଖାମି। ଆଉ ପାହାନ୍ତିଆ ପାହାନ୍ତିଆ ଡର୍ ଲାଗଲା ବି ପୁରା। ହେଥିର୍ଲାଗି ମୁଇଁ ଇଟା ଦେଖୁନ୍, ଗୁଟେ ପୂଜା ଥାଲିରେ ଏକା ବାଲି ରଖିକିରି ସେନେ ଇଟା ଚକି ଚୁକା କାଢ଼ି ଦେଇକିରି ଆସ୍ଲି ଇନ୍କେ। ତ ମୋର୍ ଆସ୍ଲା ବେଲ୍କେ ଆଡ଼େ ଅଟା ଚଟକିକିରି ବେଲି ବସ୍ଲେନ। ଆଉ ସିଆଡ଼େ ଦେଖୁନ୍, ଚଣା ଆଲୁ ସିଝେଇ ସାର୍ଲାନ ତରକାରୀ କରବାର୍ ଲାଗି। ଆଉ ଏନେ ମୋର୍ ଲାଗି ଇଟା ଚା ଦଉଛେ। ତ ମୁଇଁ ଟିକେ କପ୍ରେ ପିଇ ନାଇଁ ପାରେ, ମତେ ବହୁତ ଟାଇମ୍ ଲାଗ୍ସି କପ୍ରେ ପିଇବାର୍ ଲାଗି। ତ ମତେ ପ୍ଲେଟ୍ରେ ଦେବୁ ବୋଇଲି। ସିଆଡ଼େ ଦେଖୁନ୍, କଡ଼େଇ ବି ବସାଲାନ ତରକାରୀ କରବାର୍ ଲାଗି। କାଁ ହେଲା ଯେ ବେଲେ ସମସ୍ତଙ୍କର୍ ହରବର୍, ସମସ୍ତଙ୍କର୍ ବେଲେ ଦାଦା ଯିବେ ଆଉ ଗାଁ ଆଡ଼ୁ ହେଇକିରି ଯିବେ। ବେଲେ ମୁଇଁ ଖିଚଡ଼ି ଆଉ ଖଟା ନେଇକିରି ଯିମି ବୋଲି କାଲ୍ଠାନୁ ସମିକେ କହିଥିଲେନ, ମୋର୍ ଲାଗି ଖିଚଡ଼ି ଖଟା ଟିକେ କରିଦେବ ବୋଲିକିରି। ତ ଏନେ ଦେଖୁନ୍, ମତେ ଇଟା ପ୍ଲେଟ୍ରେ ଦେଲା ଚା। ମୁଇଁ କପ୍ରେ ହେଲେ ମତେ ପୁରା 15 ମିନିଟ୍ ଲାଗ୍ବା ପିଇବାର୍ ଲାଗି। ହେଲେ ପ୍ଲେଟ୍ରେ ମୁଇଁ ଚା ଟିକେ ପିଇସି। ଆଉ ତାରପରେ ଫେର୍ ଯୋଗଦାନ ଦେମା କାର୍ଯ୍ୟରେ। ଇଆଡ଼େ ଦେଖୁନ୍, ତରକାରୀ ଇଟା ଫୁଟଲାନ କଡ଼େଇରେ, ଆଉ ଇଆଡ଼େ ଚାଲିଛେ ପୁରୀ ଛାନବାରଟା। ପରୀର ଏକ୍ଜାମ୍, ରିୟାର ଏକ୍ଜାମ୍, ତାରପରେ ଅରମାନ ଯିବା ସ୍କୁଲ, ଅଂଶୁ ଯିବେ, ଆଉ ଆମର୍ ଦୁଇ ବେଟା ତ ଗଲେନ ଭୁବନେଶ୍ୱର, ତ ପୁରା ଖାଲି ଲାଗୁଛେ, ପାଞ୍ଚି ଛୁଆ ପାଞ୍ଚି ଛୁଆ ସୋର୍ ହଉଛେନ। ସେ ଗଲେନ ଭୁବନେଶ୍ୱର, ଆଉ ଆଜି ବେଶୀ ତାହା ଘର୍ ଖାଲି ଲାଗୁଛେ। ତ ଏନେ ଦେଖୁନ୍, ଇଟା ଟମାଟୋ ଖଟା ଇଟା ବସେଇ ଦଉଛେ। ଆଉ ଏନେ ଇଟା ପ୍ଲେଟ୍ ମାନେ ସବୁ କାଢୁଥିଲା, ଟାଇମ୍ ହେଇଯାଇଥିଲା ନ, ବୋଇଲେ ଇଟା ବନ୍ଦା ବନ୍ଦି କରବାର୍ ଲାଗି ବି ଆଡ଼େ ସବୁ ରେଡ଼ି କରା ହେଲାନ। ଏନେ ପଲେଇ ଆସ୍ଲେନ ବାପ୍ ଛୁଆ ବି ରେଡ଼ି ହେଇକରି। ଅଂଶୁ ବି ଆସ୍ଲେନ, ଏନେ ମା ସମସ୍ତେ ବସିଛନ୍। ଆଉ ଏଟା ନାନୀ ଆଉ ସୁମି ସବୁ ଏଟା ଧୁଆରୁଥିଲେ। ବୋଇଲେ ତୁଇ ଭିଡ଼ିଓ କରୁଛୁ କରୁଥା, ଆମେ ଏଟା ଦିଆ ଦୁଇ କରୁଛୁନ ବୋଇଲେ ମୁଇଁ ଏଟା ଭିଡ଼ିଓ ଟିକେ କରୁଥିଲି। ତ ସବୁ ରେଡ଼ି ଚାଲିଛେ। ବାକି ଏଇ ଟାଇମ୍ରେ ଦେଖି ବହୁତ ସୋର୍ ପଡ଼ଲା ଦେବେଟାକେ। ଅଲଗା ସବୁ ବର୍ଷ ପାଞ୍ଚ ଛୁଆ ବସନ୍, ଏ ବର୍ଷ ଚାରି ଜଣ ନ। ଏନେ ଚାଲଲା, ବନ୍ଦା ବନ୍ଦି କାର୍ଯ୍ୟକ୍ରମ ଷ୍ଟାର୍ଟ ହେଇଗଲାନ। ଅରମାନ ବେଟା, ପରୀ ଆଉରି ବେଟା କରି ଦେଖୁନ୍ ୟୁନିଫର୍ମରେ ଅଛନ୍। ଆଉ ଅଂଶୁ ଏଟା ନାଇଁ ପିନ୍ଧବାର୍, ସେ ଟିକେ ଯାଅ ମୁଇଁ ଚେଞ୍ଜ କରମି ବୋଇଲେ। ଆଉ ବନ୍ଦାଲା ବେଲକେ ବହୁତ ନାଟ କରିଛନ୍ ଚାରିଟା ଯାକ। ଆଉ ସାନଟା ମାନେ ତ ଜହ ନାଟ କରୁଛନ୍। ତ ବହୁତ ମଜା ଲାଗ୍ସି ଏମାନଙ୍କୁ। ଦୁବ୍ ଛୁଆଁଲା ବେଲକେ ଦେଖୁନ୍ ଝୁମରା ଲାଗି ଯାଉଥିସି। ତ ଛୁଆମାନଙ୍କର ଖୁସିରେ ତ ନିଜର ଖୁସି ଏକା ଯାହା କଲେ ବି। ଆଉ ଏକ୍ଜାମ୍ ଅଛେ, ସ୍କୁଲ ଯିବେ ବୋଲିକରି ନ ହରବର, ହେଥିଲାଗି ସକାଲୁ ସକାଲୁ, ସକାଲୁ ତ ପାହାନ୍ତିଆରୁ ପୁରା ସବୁ କରବାର୍ ଲାଗି ପଡ଼ଲା। ତ ଅରମାନ ବେଟାକେ ଚାଉଳ ବନ୍ଦାଲେ ବହୁତ ସଉକି ଲାଗ୍ସି ତାହାକେ। ଏଇନେ ସବୁ ଏଇଟା ତାକୁ ହଁ, ଛିନା ଲାଗୁଛି। ଦିଆ ହେଇଛେ। ତ ଜଣେ ପରେ ଜଣେ ଆମେ ଏଇଟା ବନ୍ଦଉଛୁ। ଖାଇ ଆସୁଛେ ତାହେଲେ ଛୁଆମାନକୁ କାଁ କରବେ, ସକାଲୁ ଉଠି ଉଠି ପଡ଼ିଛନ୍। ଆଉ ସେ ଦୁଇ ଜଣଙ୍କର ଖେଚଡ଼ ତ ଚାଲିଛେ ନ, ନାଇଁ କହନ, ସବୁବେଲେ ପୁରା ଦୁଇ ଜଣ ପୁରା ଜଁଲା ଜିଆଁ ବୋଲବେ ଯେନ୍ତା ହଉଛନ୍ ନ ସବୁବେଲେ ଯେ। ଇଟା ଏକ୍ଜାମର ପହଲା ଦିନ ଆଗରୁ ଏକା ହେଇଥିଲା। ଟାଇମ୍ ବି ହେଇ ଆସିଥିଲା ନ ଯିବା, ତ ହେଥିଲାଗି ହରବର ହରବର ଚାଲିଛେ। ଆଉ ତାକର୍ ବାପା ମାନେ ପଛେ ବନ୍ଦେଇ ହେବେ, ପହେଲା ଛୁଆମାନଙ୍କୁ ପଠେଇଦେମୁ, ତାହେଲେ ତାକର୍ ବାପା ମାନେ ବନ୍ଦେଇ ହେବେ ବୋଲିକିରି ଏଇଟା ଚାଲିଛେ। କଥାବାର୍ତ୍ତା ହେଇ ହେଇକରି ସମସ୍ତଙ୍କର୍। ତ ଏଇଟା ମା ସମକୁ ଟିକେ ବନ୍ଦେଇ ଦେଲେ। ଆଉ ରିୟା ବହୁତ ଖେଚଡ଼୍ ହେସି, ତ ମା ତାକେ ପଇସା ଦଉଥିଲେ ବେଲେକେ ମତେ ସେ ତାକୁ ବୋଇଲେ ତିନି ଭାଇକେ ଦେବାର୍ ଲାଗି ଯେନ୍ଟା ରଖିଥିଲେ ମା ସେଟା ମାଗୁଥିଲା, ମତେ ସେଟା ଦିଅ ବୋଲିକିରି। ତ ଏନେ ଏଇଟା ସମସ୍ତେ ହସୁଥିଲୁ। ତ ଫ୍ରେଣ୍ଡସ୍, ମତେ ଜର୍ ହେଇଗଲା, ଆଉ ହେଥିଲାଗି ମୁଇଁ ମଝିରେ ବୋଇଲେ ମଙ୍ଗଳବାର ଦିନ ସନ୍ଧ୍ୟାରୁ ଜର୍ ହେଇଗଲା ବେଲକେ ଆଉ ମୁଇଁ ନାଇଁ ଦଉଥିନ ବ୍ଲଗ୍। ଆଉ ଏନେ ସବୁ ସରଲା ବେଲକେ ସମସ୍ତଙ୍କୁ ପ୍ରଣାମ କରିକି ଟିକେ ବାହାରଲା ପରୀ ତାର୍ ଏକ୍ଜାମ୍ ଲାଗି ରେଡ଼ି ସେ ଯିବାର୍ ଲାଗି। ତ ବାଏ ବେଟା, ସେ ଗଲା। ତାରପରେ ଏଇଟା ଦେଖୁନ୍, ଅରମାନ ବେଟା ବି ରେଡ଼ି ହେଇଗଲାନ। ସେ ବି ଏଇଟା ସମସ୍ତଙ୍କୁ ପ୍ରଣାମ କରୁଛେ, ଯିବାର୍ ଲାଗି ରେଡ଼ି। ତ ଛୁଆମାନେ ଦେଖୁନ୍ ଦେଖୁନ୍ ପୁରା ବଡ଼୍ ହେଇଯାଉଛନ୍, ଏଇଦେ ଜନମ୍ ହେଇଥିଲେ ବାଗିର୍ ଲାଗୁଛେ। ତ ଏଇନେ ଏଇଟା ଚାଲିଛେ ତିନି ଭାଇ ଲାଗି ଫେର୍ ଟିଫିନ୍ ବଢ଼ା ବୁଢ଼ି। ଭଲ୍ ଲାଗ୍ସି, ବାକି କରବାର୍ ଲାଗି ସିନା ପଡ଼୍ସି, ବାକି ଖୁସ୍ ଲାଗ୍ସି। ଏଇଟା ଚଣା ଆଲୁ ତରକାରୀ, ମିଠା ଆଉ ପୁରୀ। ତ ଏଇନେ କିଏ କେତେ ପଇସା ପାଇଲେ ଯେ ଏଇଟା ଚାଲିଥିଲା ଭାଇ ବହିନର ଦେଖା ଦୁଖି ସବୁ। ଆଉ ଏଇନେ ଏଇଟା ଦାଦା ଲାଗି ଖିଚଡ଼ି, ଖଟା ଆଉ ତରକାରୀ ଏଇଟା ଭରିକି ରେଡ଼ି କରିଦେଲା। ନିଜେ ବି ହରବର ହଉଛନ୍ ବୋଲିକିରି, ଦାଦା ବି ହରବର ହେଇଯିବେ ନାନୀ ବୋଲିକିରି ଦାଦା ଲାଗି ବି ଭରି ଦେସି ବଏଲା, ଭରି ଦେଇଛେ। ଏଇଟା ଅରମାନର ଅଟୋ ବି ଆସଲାନ। ତ ଅରମାନ ବଚ୍ଚା ବି ରେଡ଼ି ଯିବାର୍ ଲାଗି ସ୍କୁଲ। ଅଂଶୁ ବେଟା ବି ଗଲେନ ଉପରକେ, ସେ ବି ରେଡ଼ି ଷ୍ଟେଡ଼ି ହେଇକିରି ବାହାରବେ। ତ ଏଇଟା ଅରମାନ ବେଟା ଚାଲଲା ସ୍କୁଲ। ତ ଇହାଦେ ଦେଖୁନ୍, ଏଟା ମା ଦୁବ୍ ଛୁଉଁଛନ୍। ସାମ୍ନାରେ ଦନା ଚାଉଲ୍ ଟିକେ ଦେଇଦିଅ ମା। ଆଉ ରଞ୍ଜି ଭାଇର ମୁହଁ କାନ୍ ଦେଖୁନ୍, ପୁରା ଶୁଖି ଯାଇଛେ, ତାହାକୁ ଜର୍ ହଉଛେ। ତ ଅରମାନ ଗଲାନ ସ୍କୁଲ, ବୋଇଲେ ରିଉ ଏକଲା ଏଠାନେ ଅଛେ, ଆଉ ଏଟା ଦାଦାର ସାଙ୍ଗେ ଲାଗିଛେ ଟିକେ ଟିକେ, ସବୁବେଲେ ଚାଲିଥିସି ତାର୍। ନାଇଁ ବୋଲଛେ, ଯିବା ପରେ। ଏକ୍ଜାମ ଅଛି। ତ ଆଜି ଯାଉନ୍ ଯାଉନ୍ ଲେଟ୍ ହେଇଗଲା, ବେଲେ ବସ୍ ପଲେଇ ଯାଇଥିଲାନ, ତାହାକେ ଛାଡ଼ିଗଲି ଫେର୍ ସ୍କୁଲ ତକ୍, ବେଲେ ଆସୁନ୍ ଆସୁନ୍ ଟିକେ ଲେଟ୍ ହେଇଗଲା। ତ ଏନେ ଏଟା ମା ପୁଅମାନକୁ ଛୁଉଁଛନ୍ ଜଣେ ପରେ ଜଣେ କରି। ଚାଲିଛେ ଏଇଟା ଦେଖୁନ୍, ମୁଇଁ ଏଟା ଭିଡ଼ିଓ ଟିକେ କରୁଥିଲି। ଭଲ୍ ଲାଗ୍ସି ଇ ଦିନ୍ ମାନଙ୍କଟା। ଆଉ ଭିଡ଼ିଓରେ ମେମୋରି ମାନେ ରହିଯାଉଛେ ଯେନ୍, ହେଥିଲାଗି ବେଶୀ ଭଲ୍ ଲାଗୁଛେ। ତ ଏନେ ଦେଖୁନ୍, ଆଉ ସମସ୍ତେ ସିଆଡ଼େ ଖାଇ ବି ବସଲେନ। କାଁ ହେଲା ଯେ ବେଲେ ହରବର ହଉଛନ୍ ସମସ୍ତେ, ଦାଦା ଯିବେ ଭୁବନେଶ୍ୱର, ଆଉ ନିଜେ ଯିବେ, ସ୍କୁଲ ଯିବେ ବେଲେ ଗାଁ ଆଡ଼ୁ ହେଇକିରି ଯିବେ, ତ ହରବର ହଉଛନ୍। ତ ଇଆଡ଼େ ମୁଇଁ ତିନି ଜଣକୁ ଦେଖ ଫଟୋଟେ ଉଠାମା ବଏଲି ଏଇଟା। ଆଉ ରଞ୍ଜୀବର ମୁହଁ ଦେଖୁନ୍, ପୁରା ସୁଖା ପଡ଼ି ଯାଇଛେ, ଜର୍ ହଉଛେ ବଏଲେ। ତ ଏଇଟା ଖାଇ ବି ବସଲେନ ଦେଖୁନ୍। ଆଉ ସେମାନେ ଖାନା ପିନା କରିକିରି ଯାର୍ କାମେ ସେ ବାହାରବେ। ଆଉ ଯେନ୍ଟା ଗଇଁତିଆ ଥିଲା, ଏଇଟା ମା ବାନ୍ଧି ଦଉଛନ୍ ହାତରେ। ଆଉ ଇଆଡ଼େ ଫିର୍ ସମସ୍ତଙ୍କର ଲାଗି ଏଇଟା ଚା ଆଉ ଥରେ ବସା ହେଇଛେ। ତ ଫ୍ରେଣ୍ଡସ୍, ଇଟା ମୁଇଁ ଆସ୍ଲିନ ସେନୁ ବନ୍ଧି ବୁନ୍ଧା କରି, ଆଉ ପରୀ ଗଲାନ ସ୍କୁଲ, ଆଉ ତାର୍ ବାପା ବି ଗଲେନ। ତ ରିୟା ନାଇଁ ଯିବାର୍ ତେର୍, ଆଉ ତାର୍ ଲାଗି ଇଟା ସବୁ ରେଡ଼ି ସେଡ଼ି ଚାଲିଛେ। ସେନୁ ସବୁ ଧରି ଆସିଛେନ। ଆଉ ତାର୍ ବାପା ଲାଗି ତାର୍ କାକି ଯେନ୍ କରିଦେଇଥିଲା ଖିଚଡ଼ି, ଖଟା ଆଉ ପୁରୀ, ପଲେଇ ଆସ୍ବା 2 ବଜେ ତକ୍। ବାକି ତଥାପି ବି ଟିକେ ଖାଇ ଦେଇକି ଯାଇଥାଉ ବୋଲଛେଁ। ଆଉ ଆଜି ତ ଉପାସର ବାସିଟା, ତ ଟିକେ ରାଗ୍, ଚଟପଟା, ଖଟା ଖାଇବାର ମନ୍ ହେସି ସମସ୍ତଙ୍କର୍। ତ ଚାଲୁନ୍, ଆଜି ମାଖନ୍ ଫୁଲ୍ କାଲ୍ଠାନୁ ଏକା ତୁଲିକରି ରଖିଦେଇଥିଲି, ତ ମାଖନ୍ ଫୁଲ୍ ଖଟା। ତ ମୁଇଁ ଇଟା ସେନୁ ଆସୁନ୍ ସାର୍ ପହେଲା ଚନା ଡାଏଲ୍ ଟିକେ ବୁତରେଇ ଦେଲି। ଆଉ ବେଶୀ ଟାଇମ୍ ତ ନାଇଁ ଲାଗେ, ଅଧା ଘଣ୍ଟାକେ 15 ମିନିଟ୍ରେ ବି ହିଁ ବୁତରି ଯାଏସି। ତ ଇଟା ଫେଣ୍ଟା ଥିଲା ଫ୍ରିଜରେ, ମୁଇଁ ଟିକେ କାଢ଼ିକିରି ପିଉଥିଲି। ଆଉ ଇଟା ରିୟା ବି ରେଡ଼ି ହେଇଗଲାନ ଏକ୍ଜାମ୍ ଲାଗି। ତ ମହାପ୍ରଭୁଙ୍କୁ ଇଟା ପ୍ରଣାମ କଲା, ଫୁଲ୍ଟେ ନେଇକି ଯାଉଛେ ସେ, ଅଟୋରେ ଯିବା ସେ। ତ ରକମ୍ ଦେଖୁନ୍, ଭୋର୍ ଉଠିଦେଲାନ ବେଲେ ତାହାକେ କଧରା କଧରା ଲାଗୁଛେ। ତ ବୁତରି ଗଲାନ ଚନା ଡାଏଲ୍। ତ ଏନେ ମୁଇଁ ଦେଇ ଦେଇଛେଁ ଟିକେ ଅଦାକେ କୁଟ କୁଟ କାଟି ଦେଇଛେଁ, ଜିରା ଟିକେ, ଆଉ ଇଆଡ଼େ ବେସନ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଜି ସୋମବାରଟା, ଆଉ ପିଆଜ ଲେସୁନ୍ ନାଇଁ ଦିଏ, ମା ତ ହେନ୍ତି ଏକା ପିଆଜ ନାଇଁ ଖାଏବା। ତ ଏଇଟା ବିନା ପିଆଜ ଲେସୁନ୍ ଏକା କରାହଉଛେ ଦେଖୁନ୍। ଆଉ ତାୱାରେ ମୁଇଁ ତେଲ୍ ଦେଇଦେଲିନ, ଗରମ ହେଇଗଲାନ। ତ ଏଥିରେ ଲୁଣ ଟିକେ ପକେଇଦେମା। ଆଉ ଏଇଟା ମାଖନ୍ ଫୁଲ୍ ମୁଇଁ କାଲ୍ଠାନୁ ଏକା ରଖିଥିଲି ତୁଲିକରି, ଆଜି ଆଉ କେତେବେଲେ ତୁଲିଛେଁ ନାଇଁ ତୁଲିନ, ଆଉ ବାଛି ବୁଛା କରି ରଖି ଧୁଇ ଧୁଆ କରି, ଧୁଇକରି କାଟିଦେସିଁ କୁଟ କୁଟି କରି। ଗୁଟା ଗୁଟା ଥିଲେ ଟିକେ ମତେ ନାଇଁ ଭଲ୍ ଲାଗେ। କାଟିଦେବେ ଆର୍ ଚନା ଡାଏଲ୍ ଥି ସାନିଦେବେ ବେଲେ ମତେ ବେଶୀ ଭଲ୍ ଲାଗ୍ସି। ସମସ୍ତେ ତ ଭଲ୍ ଲାଗ୍ସି ବୋଲସନ୍, ଘର ଯାକର୍ ସମସ୍ତେ ଯେତେ ଥର ବି ଖାଇ। ଟିକେ ଦେଇକିରି ଏଟାକେ ଦେଖୁନ୍, ଏନ୍ତା କରି ମୁଇଁ ସାନିଦେଲି। ଆଉ ଛାନବେ ବେଲେ ବି ବେଶୀ ଭଲ୍ ଲାଗ୍ସି, ବାକି ତେଲ୍ ଟିକେ ଜହ ପିଇବା, ହେଥିର୍ ଲାଗି ମୁଇଁ ଦେଖୁନ୍ ତାୱାରେ ଏନ୍ତା କରି ଛୋଟ୍ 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 କରି ଏଟାକେ ପିଠା ବାଗିର୍ କରିଦେସି। ଆଉ ଇଆଡ଼େ ତେଲ୍ ଗରମ୍ ହେଇଗଲା, ତ ବେସର ଦେଇଦେଲି। ଆଉ ତାର୍ପରେ ଦେଖୁନ୍, ଟିକେ ବାଗିର୍ ପାନି ଦେଇକିରି ସେଥିରେ ଏକା ଟମାଟୋ ଗୋଟେ ଦୁଇଟା ଦେଇ ଦେଇଛେଁ ମିଡ଼ିୟମ୍ ସାଇଜ୍ର, ହଲ୍ଦି ଆଉ ତିଖା ଲାଲ୍, କାଶ୍ମୀରୀ ଲାଲ୍, ଯେନ୍ ହିସାବର୍ ରାଗ୍ ଯାହାକେ ପସନ୍ଦ ସେନ୍ତା ହିସାବେ ଦେବେ। ଆଉ ଲୁଣ ତ ମତେ ବେସର ଭାଜଲେ ପିତା ଲାଗିଯାଏସି ବାଗି ଲାଗ୍ସି। ମୁଇଁ ଯେନ୍ ବି ବେସର କରସି, ଥରିକେ ଦେଇଦେସି ଆଉ ଢାପି ଦେସି। ଇଆଡ଼େ ଦେଖୁନ୍, ଯାହା ବି ଚନା ଡାଏଲ୍ ଥି ସାନିଥିଲି, ସେଟା ସବୁକେ ସେ ବରା ହେଇଗଲାନ। ଇଆଡ଼େ ପାତଲଘଣ୍ଟା ବି ବିଲି ଗଲାନ। ତ ଦହି ଆଉ ବେସନକେ ଗୁଲି ଦେଇଥିଲି, ସେଟା ଏନେ ପକେଇ ଦଉଛେଁ ଦେଖୁନ୍, ଆଉ ଦେଇଦେଲି ପାଣି। ତ ପୁରା ମୁଡ଼ା ହେଲେ ବି ଇଟା ନାଇଁ ଭଲ୍ ଲାଗେ, ଖଟା ଯେନ୍ତା ଆମ୍ବିଳ ବାଗିର୍ ହେଲେ ଭଲ୍ ଲାଗ୍ସି। ତ ପାଣି ଦେଇ ସାରିଲା ପରେ ଏନେ ମୁଇଁ ପକେଇଦେଲି ଲୁଣ। ଆଉ ଦେଖୁନ୍, ଟିକେ ଫୁଟବା ବେଲେ ଯେ ଖଟାଟା ବେଲେ, ଅନୁମାନ କରବେ ଦହି ଆଉ ବେସନର ଘୋଲ୍ ଯେନେ ଆମେ ଦେଇଥିମା, ସେଟା ଯେତ୍କି ଫୁଟସି ହେତ୍କି ଭଲ୍ ଲାଗ୍ସି। ତ ବନେ ଟିକେ ଟାଇମ୍ ବେଲେ 10 ମିନିଟ୍ ଖଣ୍ଡେ ଫୁଟିଗଲା ପରେ ଏନେ ମୁଇଁ ସବୁ ବରାକେ, ମାଖନ୍ ଫୁଲ୍ ବରାକେ ପକେଇ ଦଉଛେଁ। ତ ଏଇଟା ଫୁଟବାର୍ ଲାଗି ବେଶୀ ଟାଇମ୍ ଆଉ ନାଇଁ ଲାଗେ, 5 ମିନିଟ୍ ଖଣ୍ଡେ ଫୁଟିଗଲା ଉତାରୁ ଏଥିରେ ପର୍ଝନାଟେ ଆମେ ପକେଇଦେମା। ତ ଏନେ କଡ଼େଇଟେ ନେଇଯାଇଛେଁ ଦେଖୁନ୍ ମୁଇଁ। ଆଉ ଏଇଟା ଗ୍ୟାସ୍କେ ମୁଇଁ ବନ୍ଦ କରିଦେଲିନ, ଏଇଟା ହେଇଗଲାନ ରେଡ଼ି। ତ ଏନେ ପଞ୍ଚ ଫୁଟନ୍ ଟିକେ, ଭୁସୁଙ୍ଗା ପତର୍, ଶୁଖା ମିର୍ଚା, ଯେନ୍ତା ଆମେ ପର୍ଝନା ପକାସୁଁ ହେନ୍ତା ଦେଇ ଦେଇକିରି ହେଇଯିବା ଆମର୍ ମାଖନ୍ ଫୁଲ୍ର ଖଟା। ଆଉ ଫ୍ରେଣ୍ଡ, ବହୁତ ଦିନ ହେଲା, ବହୁତ ଦିନ ବେଲେ 3-4 ଦିନ ହେଲା ମୁଇଁ ଭିଡ଼ିଓ ନାଇଁ ଦଉଥି, ଆଉ ଏଇନୁ ଆଡ଼କେ ଫେର୍ ଦେମି। ଆଉ ଫ୍ରେଣ୍ଡ, ଏଇଟା ଥିଲା ଆମର୍ ଦୁବଛୁଆଁ ଭିଡ଼ିଓ ସାଙ୍ଗେ ମାଖନ୍ ଫୁଲ୍ ଖଟାର ରେସିପି। ତ ଆଜି ଲାଗି ଏତ୍କି ଏକା, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ତ ହେତ୍କି ବେଲ୍ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ଆଉ ହେଇପାରୁଛେ ତ କମେଣ୍ଟ ବି କରୁନ୍, କମେଣ୍ଟ ପଢ଼ଲେ ଭଲ୍ ଲାଗ୍ସି। ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ରହିଲି ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। Bye friends.